ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ସଞ୍ଜୁ ସଙ୍ଗୀତା ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଶିବ୍ ସଞ୍ଜୁ ବ୍ଲଗ୍‌କେ ସ୍ୱାଗତ କରୁଛେଁ। ଆଜିର ଭିଡିଓଟା ଏତେ ବଢ଼ିଆ ଭିଡିଓଟେ ଯେ ଆପଣମାନେ କେବେ ବି ନାଇଁ ଦେଖିଥିବେ ଆଗରୁ। ତ ଚାଲୁନ୍ ଯିମା ଦେଖମା, ଭିଡିଓଟା ଷ୍ଟାର୍ଟ କର୍ମା। କେତେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀମାନେ ମୁଇଁ ଆପଣମାନଙ୍କୁ ନେଇକିରି ଆସିଛେଁ ଇ ଭିଡିଓରେ। ତ ଇ ଦେଖୁନ୍, କେତେ ନୂଆ ନୂଆ କଲେକ୍ସନ୍ ଆସିଛେ, ଏତେ ଗର୍ଜସ୍ କଲର୍, ଏତେ ଗର୍ଜସ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀ ଆପଣମାନେ କେନ୍ସି ଭିଡିଓରେ ବି ଦେଖି ନାଇଁ ଥିବେ, ଯେନ୍ଟା କି ମୁଇଁ ମୋର୍ ଭିଡିଓରେ ଦେଖାମି। ତ ଭିଡିଓଟା ଲାଷ୍ଟ ତକ୍ ଦେଖୁନ୍, ସ୍କିପ୍ ନାଇଁ କରବେ। ଆର୍ ଯେନ୍‌ମାନକୁ ବି ମୋର୍ ଶାଢ଼ୀ ଭିଡିଓ ପସନ୍ଦ ଲାଗୁଛେ, ଅର୍ଡ଼ର କରବାର୍‌କେ ଚାହେଁବେ, ତ ମୁଇଁ ମୋର୍ ହ୍ୱାଟ୍ସଆପ୍ ନମ୍ବର ଶୋ କରିଦେଇଛେଁ, ସେଥିରେ ଆପଣ ସ୍କ୍ରିନସଟ୍ ଦେଇକି ଶାଢ଼ୀ ଅର୍ଡ଼ର କରିପାରବେ। ଆଉ ବସ୍‌ର ସୁବିଧା ମଧ୍ୟ ରହିଛେ, ଚାହେଲେ ଆପଣମାନେ ବସ୍‌ରେ ବି ମଗେଇ ପାରବେ। ତ ଚାଲୁନ୍ ଷ୍ଟାର୍ଟ କର୍ମା, ଆଉ ଡେରି କାଁ ହେଲା ଯେ କର୍ମା। ତ ଦେଖୁନ୍, କେତେ ସୁନ୍ଦର ଶାଢ଼ୀ ମୁଇଁ ଦେଖଉଛେଁ ଏ ଭିଡିଓରେ। ଦେଖୁନ୍, କେତେ ବଢ଼ିଆ ଆଁଚଲ୍, କେତେ ବଢ଼ିଆ ଡିଜାଇନ୍ ତାର୍ ବଡି ସାରା ହେଇଛେ, କେତେ ବଢ଼ିଆ ତାର୍ ସପ୍ଟା ଡିଜାଇନ୍ ହେଇଛେ। ଇଟା ଗୁଟେ ଦେଖୁନ୍, ମିଲନ୍ ସପ୍ଟା ଉପରେ ସିକ୍ସ ବର୍ଡର ଅଛେ, ମାନେ ସ୍କାଏ ବ୍ଲୁ କଲର୍‌ର ଅଛେ। ରେଡ୍ କଲର୍ ତାର୍ ଆଁଚଲ୍ ଆସ୍‌ବା, ରେଡ୍ କଲର୍ ତାର୍ ବର୍ଡର ଆସ୍‌ବା, ରେଡ୍ କଲର୍ ତାର୍ ବ୍ଲାଉଜ୍ ପିସ୍ ବି ଆସ୍‌ବା। ମୟୂର ଡିଜାଇନ୍ ହେଇଛେ ତାର୍ ଆଁଚଲ୍‌ଟା। କେତେ ଗର୍ଜସ୍ ଡିଜାଇନ୍ ହେଇଛେ ଦେଖୁନ୍, ଆପଣମାନେ ଦେଖିପାରୁଥିବେ। ଇଟା ଗୁଟେ ବି ଦେଖୁନ୍, ଆଉ କେତେ ବଢ଼ିଆ ସମ୍ବଲପୁରୀ ଶାଢ଼ୀ, କେତେ ବଢ଼ିଆ ଲାଗୁଛେ ଦେଖବାର୍‌କେ ବି, ପିନ୍ଧବାର୍‌କେ ବି ବଢ଼ିଆ ଲାଗ୍‌ବା। ଦେଖିପାରୁଥିବେ ଆପଣମାନେ, ଦେଖୁନ୍। ଆଉ ଇଟା ଗୁଟେ ଦେଖୁନ୍, ପିଙ୍କ କଲର୍ ଉପରେ ବ୍ଲୁ କଲର୍ ମିଲନ୍ ସପ୍ଟା ଅଛେ, ବର୍ଡରରେ ମାଛ ବର୍ଡର ଅଛେ। ଦେଖୁନ୍ ତ, କେତେ ବଢ଼ିଆ ଡିଜାଇନ୍ ହେଇଛେ ତାର୍ ବଡିରେ। ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ତାର୍ ଆଁଚଲ୍ ତ ଦେଖୁନ୍, ବ୍ଲୁ କଲର୍‌ରେ ଅଛେ, କେତେ ବଢ଼ିଆ କଲର୍। ଏତେ ସୁନ୍ଦର ସୁନ୍ଦର ଶାଢ଼ୀ ଆପଣମାନେ କେନ୍ ଭିଡିଓରେ କିଏ ଦେଖେଇଛନ୍ ଯେ ଆପଣମାନେ କମେଣ୍ଟରେ ଜଣାବେ। ଆଉ ଗୁଟେ ଦେଖୁନ୍, ଇଟା ଟ୍ରିପଲ୍ ମିଲନ୍ ସପ୍ଟା ଶାଢ଼ୀ। ଏ ଭଗବାନ, ଏତେ ସୁନ୍ଦର! ସିକ୍ସ ବର୍ଡର ଉପରେ ଟ୍ରିପଲ୍ ମିଲନ୍ ସପ୍ଟା ଶାଢ଼ୀ, ପିଙ୍କ କଲର୍, ରେଡ୍ କଲର୍ ଉପରେ ଅଛେ। ବ୍ଲାଉଜ୍ ପିସ୍‌ଟା ବି ତାର୍ ରେଡ୍ କଲର୍ ଆସ୍‌ବା, ତାର୍ ଆଁଚଲ୍‌ଟା ବି ରେଡ୍ କଲର୍ ଆସ୍‌ବା। ଦେଖୁନ୍, ଆଁଚଲ୍‌ଟା ତ ଦେଖୁନ୍, କେତେ ବଢ଼ିଆ କାମ୍ ହେଇଛେ, କେତେ ଡିଜାଇନ୍ ବଢ଼ିଆ ହେଇଛେ। ଆପଣମାନେ ଭାବି ନାଇଁ ଥିବେ କି ଏନ୍ତା ଶାଢ଼ୀ କିଏ ଦେଖାବା ବୋଲିକିରି। ତ ମୋର୍ ଭିଡିଓଟା ଦେଖୁନ୍, କେତେ ସୁନ୍ଦର ସୁନ୍ଦର ଶାଢ଼ୀ ମୁଇଁ ଦେଖଉଛେଁ ଯେ, କେତେ ବଢ଼ିଆ ଡିଜାଇନ୍। ଓହୋ, ବାପରେ, ଏତେ ସୁନ୍ଦର ଡିଜାଇନ୍! ଇଟା ଗୁଟେ ଦେଖୁନ୍, ଡବଲ୍ ସପ୍ଟାରେ ଅଛେ, ପିଙ୍କ କଲର୍ ଇଟା ବି ଆସ୍‌ବା ଆଉ ରେଡ୍ କଲର୍ ବି ଇଟା ବି ଆସ୍‌ବା। ଇତାର୍ ବି ଆଁଚଲ୍‌ଟା ତ ଦେଖୁନ୍, କେତେ ବଢ଼ିଆ ଡିଜାଇନ୍ ହେଇଛେ ଯେ, ଆପଣମାନେ କେନ୍ସି ଶାଢ଼ୀରେ ବି ଏନ୍ତା ଡିଜାଇନ୍ ନାଇଁ ପାଇବେ, ଯେନ୍ତା ଇ ଶାଢ଼ୀରେ ଏନ୍ତା ଡିଜାଇନ୍ ଅଛେ। ଦେଖୁନ୍, ନେକ୍ସଟ ଦେଖୁନ୍, ଇଟା ରାମା ଗ୍ରୀନ୍ ଉପରେ ବ୍ଲୁ କଲର୍‌ରେ ଡବଲ୍ ସପ୍ଟା ଅଛେ, ଡବଲ୍ ଧଡ଼ି, ସରି, ପାଞ୍ଚଟା ଧଡ଼ି ଅଛେ। ଡବଲ୍ ଧଡ଼ି, ମାନେ ପାଞ୍ଚଟା ଧଡ଼ି ଉପରେ ଦେଖୁନ୍, ତାର୍ ମୟୂର ଆଁଚଲ୍ ଅଛେ। ବ୍ଲାଉଜ୍ ପିସ୍‌ଟା ବି ବ୍ଲୁ କଲର୍ ଆସ୍‌ବା ଆଉ ତାର୍ ବର୍ଡର ବି ବ୍ଲୁ କଲର୍ ଆସ୍‌ବା, ମାଛ ବର୍ଡର ଉପରେ ଅଛେ। ଆଉ ତାର୍ ଆଁଚଲ୍‌ଟା ବି। ଇଟା ଗୁଟେ ତ ଦେଖୁନ୍, କେତେ ବଢ଼ିଆ, ଏନ୍ତା ଡିଜାଇନ୍ ତ କାହିଁ ନା ଦେଖିଥିବେ। ମେହେନ୍ଦି କଲର୍ ଉପରେ ବ୍ଲୁ କଲର୍ କମ୍ବିନେସନ୍ ଅଛେ। ଆଉ ତାପରେ ଦେଖୁନ୍, ମିଲନ୍ ସପ୍ଟା ବି ଅଛେ, ଧଡ଼ି ସପ୍ଟା ବି। ଇତାର୍ ଆଁଚଲ୍‌ଟା ତ ଦେଖୁନ୍, ଗର୍ଜସ୍ ଡିଜାଇନ୍‌ଟେ ହେଇଛେ। ଆପଣମାନେ ଦେଖିପାରୁଥିବେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମୁଇଁ ଇ ଭିଡିଓରେ ଆପଣମାନଙ୍କୁ ଦେଖଉଛେଁ ଯେ। ଦେଖିପାରୁଥିବେ, ମେହେନ୍ଦି କଲର୍‌ଟା ରହେବା ତାର୍ ଆଁଚଲ୍‌ଟା ଆଉ ବ୍ଲାଉଜ୍ ପିସ୍‌ଟା। ଇଟା ଗୁଟେ ଦେଖୁନ୍, ପିଙ୍କ କଲର୍ ଉପରେ ଦେଉଲି ଦେଉଲି ଆଉ ଇଟା ବି ମିଲନ୍ ସପ୍ଟା ଉପରେ ଅଛେ। ବାକି ଇଟା ପାଟ ଧଡ଼ିଆ, ସିଙ୍ଗଲ୍ ଧଡ଼ିରେ ଆସ୍‌ବା। ଇତାର୍ ଦେଖୁନ୍, ବ୍ଲାକ୍ କଲର୍ ଆସ୍‌ବା, ବ୍ଲାକ୍ ବ୍ରାଉନ୍ ବ୍ରାଉନ୍ କଲର୍ ଟିକେ ଆସ୍‌ବା ତାର୍ ଆଁଚଲ୍ ଆଉ ବ୍ଲାଉଜ୍ ପିସ୍‌ଟା ବି ତାର୍ ଆସ୍‌ବା, ହେଇ ସେମ୍ କଲର୍‌ରେ ଆସ୍‌ବା, ଦେଖିପାରୁଥିବେ। ଇଟା ଗୁଟେ ବି ଦେଖୁନ୍, ଡବଲ୍ ମିଲନ୍ ସପ୍ଟା ଉପରେ ଅଛେ, ଅରେଞ୍ଜ କଲର୍ ଆଉ ବ୍ଲୁ କଲର୍ ଉପରେ ଅଛେ। ଇଟା ବି ଦେଖୁନ୍, କେତେ ବଢ଼ିଆ ଡିଜାଇନ୍ ହେଇଛେ ତାର୍ ବଡି ସାରା। ଇଟା ବି ତାର୍ ମୟୂର ଆଁଚଲ୍ ଇଟା ବି ଆସ୍‌ବା ଆଉ ବ୍ଲୁ କଲର୍ ତାର୍ ବ୍ଲାଉଜ୍ ପିସ୍‌ଟା ବି ଆସ୍‌ବା ଆଉ ଆଁଚଲ୍ ବି ବ୍ଲୁ କଲର୍ ଉପରେ ଆସ୍‌ବା। ତ କେତେ ବଢ଼ିଆ ଶାଢ଼ୀ ଆପଣମାନଙ୍କୁ ମୁଇଁ ଦେଖଉଛେ, ଦେଖୁନ୍, ଦେଖୁନ୍, ଗୁଟେ ଲାଷ୍ଟ ତକ୍ ଦେଖିବେ। ଇଟା ଗୁଟେ ତ ଦେଖୁନ୍, ମୁଇଁ ତ ଏବେ ଇଟା ନୂଆ ଦେଖିଛେ, ନୂଆ ଆସିଛେ। ଇଟା ବି ମିଲନ୍ ସପ୍ଟା ଉପରେ ଅଛେ, ଇଟା ବି ମାନେ ରେଡ୍ କଲର୍ ବର୍ଡର ଉପରେ ଅଛେ ଆଉ ବ୍ଲାଉଜ୍ ପିସ୍‌ଟା ବି ରେଡ୍ କଲର୍ ଆସ୍‌ବା। ଆଉ ଇଟା ବାଇଗଣୀ କଲର୍ ଶାଢ଼ୀଟା ତାର୍ ବଡି ସାରା ଆସ୍‌ବା। ବଢ଼ିଆ ଡିଜାଇନ୍‌ଟେ ଦେଖୁନ୍, ଆପଣମାନେ ଦେଖିପାରୁଥିବେ। ଆଉ ଇଟା ଗୁଟେ ବି ଦେଖୁନ୍, କେତେ ବଢ଼ିଆ ମିଲନ୍ ସପ୍ଟା ଉପରେ ସିକ୍ସ ବର୍ଡର ଉପରେ ଅଛେ, ମାନେ ରାମା ଗ୍ରୀନ୍ କଲର୍ ଉପରେ ଅଛେ ଇ ଶାଢ଼ୀଟା। ଇଟା କଲସି ଡିଜାଇନ୍ ଅଛେ ବଡି ସାରା। ଆଉ ଇଟା ତାର୍ ଆଁଚଲ୍‌ଟା ଆସ୍‌ବା। ଦେଖୁନ୍, ଆଁଚଲ୍‌ଟା କେତେ ବଢ଼ିଆ ଡିଜାଇନ୍ ହେଇଛେ। ଆଉ ବ୍ଲାଉଜ୍ ପିସ୍ ବି ତାର୍ ରେଡ୍ କଲର୍ ଆସ୍‌ବା। ଆଉ ବଡି ସାରା ତାର୍ ଟେରାକୋଟା ଡିଜାଇନ୍ ବି ଅଛେ, ସବୁ ଅଲଗା ଅଲଗା ଡିଜାଇନ୍ ଟିକେ ଟିକେ ଅଛେ। ଇଟା ଗୁଟେ ତ ଦେଖୁନ୍, ଡବଲ୍ ମିଲନ୍ ସପ୍ଟା ଶାଢ଼ୀ ଉପରେ ତିନିଟା, ମାନେ ତିନିଟା କଲର୍ ଉପରେ ଇ ଶାଢ଼ୀଟା ଅଛେ। ରାମା ଗ୍ରୀନ୍ ଅଛେ, ମାନେ ଫିକା ଗ୍ରୀନ୍, ମାନେ ଫିକା ଗ୍ରୀନ୍ ବି କୁହାଯିବା, ଆଉ ରାମା ଗ୍ରୀନ୍ ବି କୁହାଯିବା। ବ୍ଲୁ କଲର୍ ମାନେ ବର୍ଡର ଅଛେ, ଆଉ ଦିହ ସାରା ଦେଖୁନ୍ ତାର୍ ସପ୍ଟା ଡିଜାଇନ୍ ଅଛେ। ଆଉ ଇଟାର ଦେଖୁନ୍, ମିଲନ୍ ସପ୍ଟା ଉପରେ, ମାନେ ବାଇଗଣୀ କଲର୍ ସମ୍ବଲପୁରୀ ଶାଢ଼ୀ ତାର୍ ବଡି ସାରା ଅଛେ। ଆଁଚଲଟା ରହେବା ରେଡ୍ କଲର୍ ଆଉ ବ୍ଲାଉଜ୍ ପିସ୍‌ଟା ବି ରହେବା ରେଡ୍ କଲର୍। ତ ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ଡିଜାଇନ୍ ଲାଗୁଛେ, ତାର୍ ବଡି ସାରା, ତାର୍ ବର୍ଡର ବି କେତେ ବଢ଼ିଆ। ଏଇଟା ତ ଦେଖୁନ୍, ବ୍ଲୁ କଲର୍ ଉପରେ ରେଡ୍ କଲର୍ ମିଲନ୍ ସପ୍ଟା ଶାଢ଼ୀ। ଇଟା ବି, ଏଇଟେ ମାଛ ବର୍ଡର ନାଇଁ ଆସେ, ଇଟା ପାଟ ବର୍ଡର ଆସବା। ଆଉ ଆପଣ ବଡିଟା ଦେଖୁଥିବେ, କେତେ ବଢ଼ିଆ କାମ୍ ହେଇଛେ ଆଉ କେତେ ସୁନ୍ଦର ବି ଲାଗୁଛେ। ତାର୍ ଆଁଚଲଟା ତ ଦେଖୁନ୍ କେତେ ସୁନ୍ଦର ହେଇଛେ। ଆଉ ତାର୍ ଏତେ ବି ବ୍ଲାଉଜ୍ ପିସ୍‌ଟା ନେଭି ବ୍ଲୁ କଲର୍ ଆସବା ଆଉ ତାର୍ ଆଁଚଲ ବି ନେଭି ବ୍ଲୁ କଲର୍ ଆସବା। ଆପଣମାନେ ଦେଖୁଥିବେ। ଏଇଟା ଗୁଟେ ଦେଖୁନ୍, ଆଉ ଗୁଟେ ବଢ଼ିଆ ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ। ଏଇଟା କେତେ ସୁନ୍ଦର ଲାଗୁଛେ। ଏଇଟା ତ ମୁଇଁ ନୂଆ ଦେଖୁଛେ, ଆପଣମାନେ ବି ଦେଖୁଥିବେ। ଏଇଟା ଗୁଟେ କଫି କଲର୍ ଅଛି, ରେଡ୍ କଲର୍ ଅଛି, ସିମେଣ୍ଟ କଲର୍ ମିଶିକିନା ସବୁ କଲର୍, ମଲ୍ଟି କଲର୍ ଅଛି। ତାର୍ ଆଁଚଲଟା ତ ଦେଖୁନ୍ କେତେ ସୁନ୍ଦର। ଆଉ ଏଇଟା ଗୁଟେ ଦେଖୁନ୍, ରାମା ଗ୍ରୀନ୍ ଉପରେ ଦେଉଲି ଧଇନା ହେଇଛେ, ଟେରାକୋଟା ଡିଜାଇନ୍ ମଝିରେ ଅଛେ ଆଉ ବର୍ଡରରେ ତାର୍ ପାଟ ବର୍ଡର ଆସବା ଆଉ ମିଲନ୍ ସପ୍ଟା ବି ଆଏବା, ଏଥିରେ ବି ସପ୍ଟା। ଏବେ ଯାହାକେ ଦେଖିବେ ସବୁ ଶାଢ଼ୀରେ ମିଲନ୍ ସପ୍ଟା ଆସୁଛେ। ଏଇଟା ଦେଖୁନ୍, ଏଇଟା ମାନେ ବ୍ଲାକ୍ କଲର୍ ଆସବା ତାର୍ ଆଁଚଲଟା ଆଉ ବ୍ଲାକ୍ କଲର୍ ଆସବା ତାର୍, ମାନେ ସରି, ବ୍ଲାଉଜ୍ ପିସ୍‌ଟା। ଆଉ ଏଇଟା ଗୁଟେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀଟା ବି। ରେଡ୍ କଲର୍ ଉପରେ ତାର୍ ବର୍ଡର ଅଛେ ଆଉ ଏଇଟା ବ୍ରାଉନ୍ ବ୍ରାଉନ୍ କଲର୍ ଟିକେ ଅଛେ, ଦୁଇଟା କଲର୍ ମିକ୍ସ ଅଛେ, ରାମା ଗ୍ରୀନ୍ ଅଛେ ଆଉ ବ୍ରାଉନ୍ କଲର୍ ଟିକେ ଅଛେ। ରେଡ୍ କଲର୍ ଆଁଚଲ ବି ଆସବା ଏଥିରେ, ରେଡ୍ କଲର୍ ତାର୍ ବର୍ଡର ବି ଆସବା ଆଉ ରେଡ୍ କଲର୍ ତାର୍ ବ୍ଲାଉଜ୍ ପିସ୍ ବି ଆସବା। ତ ଦେଖୁନ୍, ଇଟା ଗୁଟେ ଦେଖୁନ୍, ଡବଲ୍ ସପ୍ଟା ଉପରେ ଫୁଲ୍ ବର୍ଡର ଅଛେ। ଏଟା ଫାଇଭ୍ ବର୍ଡର ଆସବା, ମିଲନ୍ ସପ୍ଟା ଏଟା ବି ଆସବା। ନେଭି ବ୍ଲୁ ଅଛେ ମଝିରେ ତାର୍, ଆଉ ମେରୁନ୍ କଲର୍ ବର୍ଡର ବି ଅଛେ ଆଉ ରେଡ୍ କଲର୍ ବର୍ଡର ବି ଅଛେ। ଆଁଚଲଟା ଆସବା ରେଡ୍ କଲର୍ ଆଉ ବ୍ଲାଉଜ୍ ପିସ୍ ବି ଆସବା ତାର୍ ରେଡ୍ କଲର୍। ତ କେନ୍ତେ ବଢ଼ିଆ ଲାଗୁଛେ ଇ ଶାଢ଼ୀଟା ବି, ଦେଖିପାରୁଥିବେ ଆପଣମାନେ। ତ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇଟା ଗୁଟେ ଦେଖୁନ୍, ପିଙ୍କ କଲର୍ ଉପରେ ଆକାଶୀ କଲର୍ ଆଉ ମାନେ ମିଲନ୍ ସପ୍ଟା ମଝିରେ ଅଛେ। ତାର୍ ବର୍ଡରଟା ଆସବା ରେଡ୍ କଲର୍ ଆଉ ତାର୍ ବ୍ଲାଉଜ୍ ପିସ୍ ବି ଆସବା ରେଡ୍ କଲର୍। ତାର୍ ପାଟ ଧଡ଼ି ଆସବା, ଇଟା ବାନ୍ଧ ଉପରେ ଅଛେ ତାର୍ ପାଟଟା, ମାନେ ସରି, ତାର୍ ଧଡ଼ିଟା। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଇ ଡିଜାଇନଟା ବି ବହୁତ ସୁନ୍ଦର ଲାଗୁଛେ, ମତେ ତ ବଢ଼ିଆ ଲାଗୁଛେ। ଆପଣମାନଙ୍କୁ କେନ୍ତା ଲାଗୁଛେ କମେଣ୍ଟରେ ଜନାବେ। ଇଟା ବି ଦେଖୁନ୍, ଓ ଦିଲ୍, କେତେ ଦିଲ୍ ଦିଲ୍ ଅଛେ, ତାର୍ ଧଡ଼ି ଅଛେ ଆଉ ତାର୍ ମାନେ ଦେହରେ ବି ଅଛେ ଟିକେ। ଆଉ ଏଟା ମୟୂର ଆଁଚଲ୍ ଆସବା ଆଉ ଏଟା ତାର୍ ବ୍ଲାଉଜ୍ ପିସ୍‌ଟା ବି ଆସବା ରେଡ୍ କଲର୍ ଆଉ ଆଁଚଲ୍ ବି ରେଡ୍ କଲର୍। ଇଟାର ଦେଖୁନ୍ କେତେ ଗର୍ଜସ୍ ଡିଜାଇନ୍ ହେଇଛେ ଯେ କେତେ ସୁନ୍ଦର, ମାନେ ଜାହାଜର ବି ବଡିରେ ଅଛେ ଆଉ କେତେ ଟେରାକୋଟା ଡିଜାଇନ୍ ବି ଅଛେ। ଇଟା ଅରେଞ୍ଜ କଲର୍ ଉପରେ ଆସବା। ଆଉ ଇଟା ତ ଦେଖୁନ୍ କେତେ ସୁନ୍ଦର ଲାଗୁଛେ, କେତେ ବଢ଼ିଆ କଲର୍‌ଟେ, ବାଇଗଣୀ କଲର୍‌ଟେ, ଡବଲ୍ ଡବଲ୍ ବର୍ଡର ଉପରେ ଅଛେ ଆଉ ମିଲନ୍ ସପ୍ଟା ବି ଟିକେ ଟିକେ ଅଛେ, ଦେଖି ଦଉଥିବେ ଆପଣ, କୁଠି କୁଠି ଟାଇପର। ଆଁଚଲଟା ବି ରେଡ୍ କଲର୍ ଆସବା, ମୟୂର ଆଁଚଲ୍ ଆସବା ଆଉ ବ୍ଲାଉଜ୍ ପିସ୍‌ଟା ବି ରେଡ୍ କଲର୍ ଆସବା। ତ ଦେଖିପାରୁଥିବେ କେତେ ବଢ଼ିଆ ସମ୍ବଲପୁରୀ ଶାଢ଼ୀମାନେ ମୁଇଁ ଦେଖଉଛେଁ ଯେ ଆପଣମାନେ କମେଣ୍ଟରେ ଜନାବେ। ଇଟା ଗୁଟେ ଦେଖୁନ୍, ଓ ଇଟା ତ ବଢ଼ିଆ କଲର୍‌ଟେ। ଇଟା ତ ଦେଖୁନ୍, ୟେଲୋ କଲର୍ ଉପରେ ରେଡ୍ କଲର୍, ଗୋଲ ଗୋଲ ମିଲନ୍ ସପ୍ଟା, ଡବଲ୍ ସପ୍ଟା, ଫେର୍ ଫାଇଭ୍ ସିକ୍ସ ବର୍ଡର ଅଛେ। ଇଟା ତ ଦେଖୁନ୍ କେତେ ଗର୍ଜସ୍ ତାର ଲାଗୁଛେ ଡିଜାଇନଟା, ଆଉ କେତେ ଗର୍ଜସ୍ କଲର୍‌ଟେ, ପିନ୍ଧବାର୍ କେ ବି ବହୁତ ବଢ଼ିଆ ଲାଗ୍‌ବା। ଆପଣମାନେ ଦେଖିପାରୁଥିବେ। ଇଟା ଗୁଟେ ଦେଖୁନ୍, ରାମା ଗ୍ରୀନ୍, ନେଭି ବ୍ଲୁ ଆଉ ରେଡ୍ କଲର୍ ଉପରେ ନର୍ତ୍ତକୀ ଡିଜାଇନ୍ ହେଇଛେ। ଆଉ ତାର ଇଥିରେ ତ ଦେଖିପାରୁଥିବେ, ତାର ଆଁଚଲଟା ତ ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଆପଣମାନେ ଦେଖୁଥିବେ, ମୁଇଁ ଆପଣମାନଙ୍କୁ ଦେଖଉଛେଁ ବି। ବହୁତ ବଢ଼ିଆ ଶାଢ଼ୀମାନେ ମୁଇଁ ଆପଣମାନଙ୍କୁ ଦେଖାମି, ଭିଡିଓରେ ଲାଷ୍ଟ ତକ୍ ଜୁଡ଼ି ରହିବେ। ଇଟା ଦେଖୁନ୍, ମିଲନ୍ ସପ୍ଟା ଉପରେ ବ୍ଲୁ କଲର୍ ବର୍ଡର ଆସବା, ମାଛ ବର୍ଡର ଆସବା, ଡବଲ୍ ବର୍ଡର ଆସବା, ପିଙ୍କ କଲର୍ ଉପରେ ବଡି ସାରା ଆସବା। ଇଟା ବି ମୟୂର ଆଁଚଲ୍ ଆସବା, ଆପଣମାନେ ଦେଖିପାରୁଥିବେ। ଆଉ ପିନ୍ଧବାର୍ କେ ବି ବଢ଼ିଆ ଲାଗ୍‌ବା। ଇଟା ଦେଖୁନ୍, ଡବଲ୍ ସପ୍ଟା ଉପରେ ଇଟା ବି ଆଉ ଗୁଟେ ଡିଜାଇନ୍ ତାର ଆସିଛେ, ରେଡ୍ କଲର୍, ବ୍ଲାକ୍ କଲର୍ ଆଉ ତାର ମାନେ ବାଇଗଣୀ କଲର୍‌ର ଅଛେ ଇଟା। ବ୍ଲାକ୍ କଲର୍ ତାର ଆସବା ଆଁଚଲଟା, ବ୍ଲାକ୍ କଲର୍ ତାର ବ୍ଲାଉଜ୍ ପିସ୍ ଆସବା ଆଉ ବ୍ଲାକ୍ କଲର୍ ତାର ଇଟା ଗୁଟେ ଦେଖୁନ୍, ଆଉ କିନି ମିଲନ ସପ୍ଟା ଉପରେ ଇଟା ବି ରାମା ଗ୍ରୀନ୍ ଆଉ ରେଡ୍ କଲର୍ ଅଛେ, ବ୍ଲାକ୍ କଲର୍ ଧଡ଼ି ଅଛେ, ଆଉ ବ୍ଲାକ୍ କଲର୍ ତାର୍ ବ୍ରାଉନ୍ ବ୍ରାଉନ୍ ଟିକେ ରେଡ୍, ମାନେ ବ୍ଲାକ୍ ବ୍ରାଉନ୍ କଲର୍ ତାର୍ ଆସିଯିବା ତାର୍ ଆଁଚଲଟା। ଆଉ ଦେଖୁନ୍ ତ କେତେ ସୁନ୍ଦର ଲାଗୁଛେ ଡିଜାଇନଟା, ଆଉ ତାର୍ ବ୍ଲାଉଜ୍ ପିସ୍ ବି ଆସିଯିବା। ଇଟା ଗୁଟେ ବି ଦେଖୁନ୍, ଆଉ ଗୁଟେ ସପ୍ଟା ଡିଜାଇନ ସମ୍ବଲପୁରୀ ଶାଢ଼ୀ, ରେଡ୍ କଲର୍ ଉପରେ ପିଆଜ କଲର୍, କଲର୍ କମ୍ବିନେସନ୍ ମିକ୍ସ ଅଛେ। ତାର୍ ଇତାର୍ ବି ଆଁଚଲ୍ ମୟୂର ଆଁଚଲ୍ ଆସ୍ବା, ଆଉ ବ୍ଲାଉଜ୍ ପିସ୍ ବି ରେଡ୍ କଲର୍ ଆସ୍ବା, ଆଉ ତାର୍ ଆଁଚଲଟା ବି ରେଡ୍ କଲର୍ ଆସ୍ବା। ତ ଆପଣମାନେ ଦେଖୁନ୍, ଇଟା ଗୁଟେ ତ ଦେଖୁନ୍, ମୁଇଁ ଇଟା ଫାଷ୍ଟ ଦେଖୁଛେଁ। ଇଟା ଗୁଟେ ଆଉ ବଢ଼ିଆ ସୁନ୍ଦର ଡିଜାଇନଟେ, ନେଭି ବ୍ଲୁ ଉପରେ ରେଡ୍ କଲର୍ ଅଛେ, ଆଉ ବ୍ଲାକ୍ କଲର୍ ଗୋଲ ଗୋଲ ବକ୍ସ ସପ୍ଟା ଟାଇପର ଅଛେ। ଇଟା ବି ମୟୂର ଆଁଚଲ୍ ଆସ୍ବା, ଆଉ ବର୍ଡରଟା ବି ରେଡ୍ କଲର୍, ଆଁଚଲ୍ ବି ରେଡ୍ କଲର୍, ବ୍ଲାଉଜ୍ ପିସ୍ ବି ରେଡ୍ କଲର୍ ଆସ୍ବା। ତ କେତେ ବଢ଼ିଆ ଲାଗୁଛେ, ଆପଣମାନେ ଦେଖିପାରୁଥିବେ। ଇଟା ଗୁଟେ ଦେଖୁନ୍, ଡବଲ୍ ମିଲନ ସପ୍ଟା ସିକ୍ସ ବର୍ଡରରେ ଆସ୍ବା, ପିଙ୍କ କଲର୍ ରେଡ୍ କଲର୍ ଉପରେ, ପିଙ୍କ କଲର୍ ନାଇଁ ଆସେ, ସରି, ଇଟା ପିଆଜ କଲର୍ ଆସ୍ବା। ରେଡ୍ କଲର୍ ତାର୍ ଆଁଚଲଟା ଆସ୍ବା ଆଉ ରେଡ୍ କଲର୍ ତାର୍ ବ୍ଲାଉଜ୍ ପିସ୍ଟା ଆସ୍ବା। ତ ଆପଣମାନେ ଦେଖିପାରୁଥିବେ କେତେ ବଢ଼ିଆ ଲାଗୁଛେ। ଆପଣମାନେ କେନ୍ତା ଲାଗୁଛେ ଯେ କହେବେ, ମୋର୍ ଭିଡିଓ ଆପଣମାନଙ୍କୁ କେନ୍ତା ଲାଗ୍ସି ଯେ କମେଣ୍ଟରେ ଜନାବେ। ମୁଇଁ ଆଗରୁ ଭଏସ୍ ନାଇଁ ଦଉଥିଲି, ଏବେ ମୁଇଁ ଟିକେ ଭଏସ୍ ଦଉଛେ, ଆଉ ମୋର୍ ଦେହ ଟିକେ ଖରାପ ଥିଲା। ଆପଣମାନେ ଦେଖୁଥିବେ, ଇଟା ଦେଖୁନ୍, ଇଟା ପ୍ଲେନ୍‌ରେ ଆସ୍ବା, ଗ୍ରୀନ୍ କଲର୍ ଉପରେ ପିଆଜ କଲର୍। ଏଟା ମାନେ ସିକ୍ସ ବର୍ଡର ଇଟା ବି ଆସ୍ବା। ଏଟା ସେ, ମାନେ ଦେଖୁନ୍ କେତେ ବଢ଼ିଆ ବଡି ତାର୍, କେତେ ବଢ଼ିଆ କାମ୍ ହେଇଛେ। ତାର୍ ଆଁଚଲଟା ବି ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଆପଣମାନେ ଦେଖିପାରୁଥିବେ, ଏଟା ମାଛ ବର୍ଡର ଉପରେ ଆସ୍ବା, ଶୁଭ ବିବାହ ଯେନ୍ଟା କୁହାଯାଏସି, ଶୁଭ ବିବାହର ବଡି ସାରା ତାର୍ ଅଛେ। ଆଉ ଦେଖୁନ୍, ଇଟା ଗୁଟେ ଦେଖୁନ୍ କେତେ ସୁନ୍ଦର ଲାଗୁଛେ ଶାଢ଼ୀଟା, ବଢ଼ିଆ କଲର୍‌ଟେ ବି ଲାଗୁଛେ, କଲର୍ ବି ଆଉ ବଢ଼ିଆ ଡିଜାଇନଟା ବି ଅଛେ। ଆଉ ଇଟା ଆସ୍ବା ଡବଲ୍ କଲର୍ କମ୍ବିନେସନ୍‌ରେ, ତାର୍ ମାଛ ବର୍ଡର ବି ଅଛେ। ତାର୍ ଆଁଚଲଟା ଦେଖୁନ୍, ଇତି ବି ମୟୂର ଆଁଚଲ ଆସ୍ବା, ଟିକେ ଛୋଟ୍ ଛୋଟ୍ ମୟୂର ଅଛନ୍। ଆଉ ବଡିଟା ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଆଜିର ଶାଢ଼ୀ ଯେ ଦେଖବା, କମାଲ ବୋବାଲ ଧମାଲର ଶାଢ଼ୀ ମାନେ ଆସିଛେ, ପୁରା ନୂଆ ନୂଆ କଲେକ୍ସନ୍ ଆସିଛେ। କେନ୍ସି ଭିଡିଓରେ ବି ଆପଣମାନେ ଦେଖି ନାଇଥିବେ, ଏତେ ବଢ଼ିଆ ଶାଢ଼ୀ ମାନେ ଆସିଛେ। ଇ ଭିଡିଓରେ ମୁଇଁ ଆପଣମାନଙ୍କୁ ଦେଖଉଛେ। ତ ଭିଡିଓରେ ଲାଷ୍ଟ ତକ୍ ଯୁଡ଼ି ରହୁନ୍ ଆଉ ଶାଢ଼ୀ ମାନେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଇଟା ବ୍ଲାଉଜ୍ ପିସ୍ ୱାର୍କ ବାଲା ଶାଢ଼ୀଟେ। ଇଟା ଦେଖୁନ୍, ଡବଲ୍ ସପ୍ଟା ଉପରେ ଡବଲ୍ ମିଲନ ସପ୍ଟା ଅଛେ, ପିଙ୍କ କଲର୍ ଉପରେ ମାଛ ବର୍ଡର ଇଟା ବି ଆସ୍ବା, ଇଟା ବି ସିକ୍ସ ବର୍ଡର ଉପରେ ଆସ୍ବା ଇ ଶାଢ଼ୀଟା। ଆପଣମାନେ ଦେଖିପାରୁଥିବେ। ଇଟା ତ ଦେଖୁନ୍ କେତେ ବଢ଼ିଆ ତାର ଆଁଚଲ ଡିଜାଇନଟା ହେଇଛେ ଯେ। ଇଟା ଦେଖୁନ୍, କଲସି ଡିଜାଇନ ହେଇଛେ ବଡିରେ, ପିଙ୍କ କଲର୍ ଉପରେ ଅଛେ, କେତେ ବଢ଼ିଆ ଲାଗୁଛେ। ଏଇଟା ଦେଖୁନ୍, ଆଉ ଗୁଟେ ସପ୍ଟା ଉପରେ କେତେ ବଢ଼ିଆ କାମ୍ ହେଇଛେ ତାର ବଡି ସାରା, ମାନେ ଇଟ୍ କଲର୍‌ର ସମ୍ବଲପୁରୀ ଶାଢ଼ୀଟା, ବ୍ଲାକ୍ କଲର୍ ଆଉ ଇଟ୍ କଲର୍ କମ୍ବିନେସନ୍‌ରେ ଆଏବା। ତାର ଆଁଚଲଟା ତ ଦେଖୁନ୍ କେତେ ସୁନ୍ଦର କାମ୍ ହେଇଛେ ଯେ, ୱାହ, ମସ୍ତ ଦିଶୁଛେ ଶାଢ଼ୀଟା। ଆପଣମାନେ ଦେଖୁଥିବେ କେତେ ବଢ଼ିଆ ଲାଗୁଛେ ଶାଢ଼ୀ ମାନେ, ଦେଖିପାରୁଥିବେ। ଏଇଟା ଦେଖୁନ୍, ବଢ଼ିଆ ରାମା ଗ୍ରୀନ୍ ଉପରେ ବ୍ଲାକ୍ କଲର୍, ରେଡ୍ କଲର୍ କମ୍ବିନେସନ୍‌ରେ ଅଛେ। ଏଇଟା ଫୁଲ୍ ଧଡ଼ି ଆସ୍ବା, ଏଇଟା ମାଛ ଧଡ଼ି ନୁହେଁ। ଆପଣମାନେ ତାର ବ୍ଲାଉଜ୍ ପିସ୍‌ଟା ରେଡ୍ କଲର୍ ଆସ୍ବା, ଶଙ୍ଖ ଡିଜାଇନ୍ ଅଛେ ଦେଖୁନ୍ ତାର ବଡିରେ। ଆଉ ଆଁଚଲଟା ତ ଦେଖୁନ୍ କେତେ ସୁନ୍ଦର କାମ୍ ହେଇଛେ। ଆଉ ଏଥି ବି ବ୍ଲାଉଜ୍ ପିସ୍‌ଟା ଆସ୍ବା ରେଡ୍ କଲର୍, ରେଡ୍ କଲର୍ ତାର ଆଁଚଲ ବି ଆସ୍ବା। ଇଟା ଗୁଟେ ଦେଖୁନ୍, ମିଲନ ସପ୍ଟା ଉପରେ ଇଟା ବି ସିକ୍ସ ବର୍ଡର ଆସ୍ବା, ପିଆଜ କଲର୍ ଉପରେ ଗ୍ରୀନ୍ କଲର୍ ଆସ୍ବା। ଇଟା ଆସ୍ବା ମାଛ ଧଡ଼ି, ତାର ଆଁଚଲଟା ଦେଖୁନ୍ ମୟୂର ଆଁଚଲ ଆସ୍ବା, ଆଉ ତାର ଗ୍ରୀନ୍ କଲର୍ ତାର ବ୍ଲାଉଜ୍ ପିସ୍ ବି ଆସ୍ବା। ତ କେତେ ବଢ଼ିଆ ଶାଢ଼ୀଟେ ଦେଖୁନ୍ ଇଟା, ଆପଣମାନେ ଦେଖିପାରୁଥିବେ, ବ୍ଲାଉଜ୍ ପିସ୍ ୱାର୍କ ଆସ୍ବା ସେଥିରେ। ଇଟା ଗୁଟେ ଦେଖୁନ୍, ବହୁତ ବଢ଼ିଆ କଲର୍‌ଟେ, ମାନେ ବ୍ଲାକ୍ କଲର୍ ଉପରେ ଅଛେ ମିଲନ ସପ୍ଟା। ଇଟା ପାଟ ଧଡ଼ି ଆଏ, ମାଛ ଧଡ଼ି ନୁହେଁ, ବାନ୍ଧ ଉପରେ ଅଛେ ଇ ଶାଢ଼ୀଟା। ଆଁଚଲଟା ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଆପଣମାନେ ଆଁଚଲକେ ଦେଖିପାରୁଥିବେ ଠିକ୍, କେତେ ସୁନ୍ଦର ଆଁଚଲ, ମାନେ ଦେଖିଲେ ପୁରା ଲୋଭ୍ ଲାଗିଯିବା ଶାଢ଼ୀ ମାନେ। ଇଟା ଗୁଟେ ଦେଖୁନ୍, ଡବଲ୍ ବର୍ଡର ଅଛେ, ମାନେ ଡବଲ୍ ବର୍ଡର ସପ୍ଟାରେ ଅଛେ, ଗ୍ରୀନ୍ କଲର୍ ବର୍ଡର ଆସ୍ବା ଆଉ ପାଟ ବର୍ଡର ଆସ୍ବା ବାନ୍ଧ ଉପରେ। ଇଟା ବି ବହୁତ ବଢ଼ିଆ କଲର୍‌ଟେ, ମୟୂର ଆଁଚଲ ଇଟା ବି ଆସ୍ବା। କେତେ ବଢ଼ିଆ ଗର୍ଜସ୍ ଡିଜାଇନଟେ ଦେଖୁନ୍, ଆପଣମାନେ ଦେଖିପାରୁଥିବେ, ବଡି ସାରା ଦେଖୁନ୍ କେତେ ସୁନ୍ଦର କାମ ହେଇଛେ। ଇଟା ଗୁଟେ ଦେଖୁନ୍, ଆଉ ଗୁଟେ ଆସ୍ଲା, ଇଟା ବି ମାଛ ବର୍ଡର ଏ, ମେରୁନ୍ କଲର୍ ଉପରେ ବ୍ଲୁ କଲର୍ ଅଛେ। ଦେଖୁନ୍, ଇଟା ବି ମାନେ ସିକ୍ସ ବର୍ଡର ଇଟା ବି ଆସ୍ବା, ମାଛ ବର୍ଡର ଅଛେ। ଇଟା ବି ମେରୁନ୍ କଲର୍ ଆଁଚଲ୍ ଆସ୍ବା, ଚକ୍ର ଚକ୍ର ଡିଜାଇନ୍ ହେଇଛେ। ମେରୁନ୍ କଲର୍ ତାର୍ ବ୍ଲାଉଜ୍ ପିସ୍ ବି ଆସ୍ବା ଏଥିରେ। ତ ଆପଣମାନେ ଦେଖିପାରୁଥିବେ, ଇଟା ଗୁଟେ ଦେଖୁନ୍, ପିଙ୍କ କଲର୍ ଉପରେ ଡବଲ୍ ସପ୍ଟା ଅଛେ, ମଝିରେ ରେଡ୍ କଲର୍ ଅଛେ। ରେଡ୍ କଲର୍ ଅଛେ, ପିଙ୍କ କଲର୍ ଅଛେ। ଇଟା ବି ସପ୍ଟା ଆସ୍ବା, ଇଟା ବି ତାର୍ ମାଛ ଡିଜାଇନର ଆଞ୍ଚଲ୍ ଆସ୍ବା, ଇଟା ଦେଖିପାରୁଥିବେ। ଆଉ ମଝିରେ ଦେଖୁନ୍ କେତେ ସୁନ୍ଦର୍ ଡିଜାଇନ ଲାଗୁଛେ, ନର୍ତ୍ତକୀ ଡିଜାଇନ ଲାଗୁଛେ, କେତେ ସୁନ୍ଦର୍ ଅଛନ୍ ଡଲ୍ ମାନେ। ଆଉ ପିଙ୍କ କଲର୍ ଉପରେ ଇଟା ବି ଆସ୍ବା, ଆଉ ତାର୍ ବ୍ଲାଉଜ୍ ପିସ୍ଟା ବି ରେଡ୍ କଲର୍ ଆସ୍ବା। ଇଟା ଗୁଟେ ଦେଖୁନ୍, ଟେରାକୋଟା ଡିଜାଇନରେ କେତେ ସୁନ୍ଦର୍ ଲାଗୁଛେ। ଇଟା ବି ପିଙ୍କ କଲର୍ ଉପରେ ଆସ୍ବା, କେତେ ବଢ଼ିଆ ଲାଗୁଛେ, ରେଡ୍ କଲର୍ ଆସ୍ବା। ଇଟା ବି ମିଲନ୍ ସପ୍ଟା ଡିଜାଇନ ଅଛେ ଟିକେ ଟିକେ। ଇତାର ତ ବଢ଼ିଆ କାମ୍ ମାନେ ହେଇଛେ। ଦେଖୁନ୍, ପିଙ୍କ କଲର୍ ଉପରେ ଅଛେ, କେତେ ସୁନ୍ଦର୍ ଲାଗୁଛେ ଶାଢ଼ୀଟା, ଦେଖବାର୍ କେ ବି ବହୁତ ବଢ଼ିଆ ଲାଗ୍ବା। ଦେଖିପାରୁଥିବେ ଆପଣମାନେ, କେତେ ସୁନ୍ଦର୍ ଶାଢ଼ୀଟେ। ଭଲ୍ ଲାଗୁଛେ, ଡିଜାଇନଟା ବି ଭଲ୍ ଲାଗୁଛେ। ଇଟା ଦେଖୁନ୍, ଡବଲ୍ ମିଲନ୍ ଉପରେ ଅଛେ, ରେଡ୍ କଲର୍ ଉପରେ ଅଛେ। ଆଉ ଇଟା ବି ବଢ଼ିଆ ଡିଜାଇନ ଆଞ୍ଚଲଟା ଲାଗୁଛେ, ଭଲ୍ ଲାଗ୍ବା ଦେଖବାର୍ କେ ବି, ପିନ୍ଧବାର୍ କେ ବି ବଢ଼ିଆ ଲାଗ୍ବା। ଦେଖୁନ୍ କେତେ ସୁନ୍ଦର୍ ଲାଗୁଛେ। ଇଟା ଦେଖୁନ୍ ତ, ଓ ଭଗବାନ, ଏତେ ସୁନ୍ଦର୍ ମାଛ, ମିଲନ୍ ସପ୍ଟା ଉପରେ ମାଛ ଡିଜାଇନ, ବଡି ସାରା ବି ମାଛ ଡିଜାଇନ, କେତେ ବଢ଼ିଆ। ଦେଖୁନ୍ ଆଞ୍ଚଲ୍, ତାର୍ ବଡି ସାରା, ତାର୍ ମାନେ ଧଡ଼ିରେ, ତାର୍ ଆଞ୍ଚଲଟା ତ ଦେଖୁନ୍ କେତେ ସୁନ୍ଦର୍ କାମ୍ ହେଇଛେ, ମାଛ ଉପରେ ହେଇଛେ ଇ କାମଟା। ଇ ଶାଢ଼ୀରେ ସବୁ ମାଛ ଡିଜାଇନ ଉପରେ ଯିବା। କେତେ ସୁନ୍ଦର୍ ଲାଗୁଛେ, ଗର୍ଜସ୍ ଡିଜାଇନଟେ। ଦେଖିପାରୁଥିବେ, ବଢ଼ିଆ ନ୍ୟୁ କଲେକ୍ସନଟେ। ଇଟା ତ ଦେଖୁନ୍, ଓ ପୁରା ସେ ବିଚିତ୍ରାପୁରୀ ସମ୍ବଲପୁରୀ ଶାଢ଼ୀରେ ଯେନ୍ତା ସପ୍ଟା, ଆମର୍ ସମ୍ବଲପୁରୀ ଶାଢ଼ୀ, ଆମର୍ ସମ୍ବଲପୁରରେ ଏତେ ମାନେ ଫେମସ୍ ସମ୍ବଲପୁରୀ ଶାଢ଼ୀ ମାନେ ମିଲୁଛେ, ଆପଣମାନେ ଦେଖିପାରୁଥିବେ। ଇଟା ତ ଦେଖୁନ୍, ପୁରା ସମ୍ବଲପୁରୀ, ଧଡ଼ିରେ ବି ସମ୍ବଲପୁରୀ, ପୁରା ଧଡ଼ି ତାର୍ ମାନେ ପୁରା ଲମ୍ବା ଚଉଡ଼ା ମାନେ ବକ୍ସ ସପ୍ଟା ଅଛେ। ଦେଖୁନ୍ ଇଟା କେତେ ସୁନ୍ଦର୍ ଲାଗୁଛେ ଇ ଶାଢ଼ୀଟା, ଗର୍ଜସ୍ ଡିଜାଇନଟେ, ଇଟା ବି ବହୁତ ସୁନ୍ଦର୍ ଲାଗୁଛେ। ଇଟା ଦେଖୁନ୍, ତାର୍ ଆଞ୍ଚଲ୍ ବି ବଢ଼ିଆ ଲାଗ୍ବା। ଇଟା ଦେଖୁନ୍, ଗ୍ରୀନ୍ କଲର୍ ଉପରେ କେତେ ସୁନ୍ଦର୍ ଲାଗୁଛେ, କେତେ ବଢ଼ିଆ ଡିଜାଇନ, ଓହ ବାପ୍ ରେ, ଏତେ ସୁନ୍ଦର୍ ସୁନ୍ଦର୍ ଶାଢ଼ୀ। ଦେଖୁନ୍ ତ ଆପଣମାନେ, କେତେ ବଢ଼ିଆ ଲାଗୁଛେ। ଆଞ୍ଚଲଟା ତ ଦେଖୁନ୍ କେତେ ସୁନ୍ଦର୍ ଲାଗୁଛେ, ତାର୍ ବଡି ବି ବହୁତ, ଇଟା ତ ନୂଆ ଡିଜାଇନ ସମ୍ବଲପୁରୀ ଶାଢ଼ୀଟେ, ମୁଇଁ ଫାଷ୍ଟ ଦେଖୁଛେ, କେତେ ସୁନ୍ଦର୍ ଲାଗୁଛେ। ନେକ୍ସଟ ଦେଖୁନ୍, ଇଟା ବି ମିଲନ୍ ସପ୍ଟା ଉପରେ ସିକ୍ସ ବର୍ଡର ଅଛେ, ଇଟା ବି ବହୁତ ବଢ଼ିଆ ଲାଗ୍ବା ଦେଖବାର୍ କେ, ପିନ୍ଧବାର୍ କେ। ଦେଖୁନ୍ କେତେ ବଢ଼ିଆ ଡିଜାଇନ ବି ହେଇଛେ, ରେଡ୍ କଲର୍ ତାର୍ ବ୍ଲାଉଜ ପିସ୍ ଆସ୍ବା, ରେଡ୍ କଲର୍ ତାର୍ ଆଞ୍ଚଲ୍ ବି ଆସ୍ବା, ରେଡ୍ କଲର୍ ତାର୍ ବର୍ଡର ଆସ୍ବା। କେତେ ସୁନ୍ଦର୍ ଲାଗୁଛେ ଦେଖୁନ୍, ଆପଣମାନେ ଦେଖିପାରୁଥିବେ। ଶାଢ଼ୀଟା ଦେଖବାର୍ କେ କେତେ ବଢ଼ିଆ ଲାଗୁଛେ। ଆପଣମାନେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସ୍ବା। ଇଟା ଗୁଟେ ଦେଖୁନ୍, କେତେ ବଢ଼ିଆ କଲର୍ଟେ ଆସିଛେ, ନୂଆ କଲର୍ ଆସିଛେ, ନୂଆ ଡିଜାଇନ ବି ଆସିଛେ, ବ୍ଲୁ କଲର୍ ତାର୍ ବର୍ଡର ଅଛେ। ଇଟା ବି ମୟୂର ଆଞ୍ଚଲ୍ ଅଛେ ତାର୍, ମୟୂର ଆଞ୍ଚଲ୍ ଦେଖୁନ୍, ବ୍ଲୁ କଲର୍ ଉପରେ ଅଛେ, କେତେ ବଢ଼ିଆ ଲାଗୁଛେ। ତାର୍ ବଡିଟା ଦେଖୁନ୍ ତ କେତେ ବଢ଼ିଆ କାମ୍ ହେଇଛେ। ଆଉ ଗୁଟେ ଶାଢ଼ୀଟା ଦେଖୁନ୍, ମିଲନ୍ ସପ୍ଟା ଉପରେ ଇଟା ବି ଆସ୍ବା ସିକ୍ସ ବର୍ଡର। କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖିପାରୁଥିବେ ଆପଣମାନେ, କେତେ ବଢ଼ିଆ ଲାଗୁଛେ ଡିଜାଇନ ମାନେ, କେତେ ସୁନ୍ଦର୍ ଶାଢ଼ୀ। ଆପଣମାନଙ୍କୁ ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛେ, ମୁଇଁ ମୋର୍ ହ୍ୱାଟ୍ସଅପ୍ ନମ୍ବରଟା ଶୋ କରିଦେଇଛେ, ସେଥିରେ ଆପଣ ସ୍କ୍ରିନସଟ୍ ଦେଇକି ଶାଢ଼ୀ ବି ଅର୍ଡ଼ର କରିପାରିବେ। ଆଗରୁ କହି ବି ଦେଇଛେ ଆଉ ଗୁଟେ ଭିଡ଼ିଓରେ। ଦେଖୁନ୍ ତ କେତେ ସୁନ୍ଦର ଲାଗୁଛେ ଶାଢ଼ୀଟା, ଆପଣମାନେ ଦେଖିପାରୁଥିବେ, ବହୁତ ବଢ଼ିଆ ଡିଜାଇନଟେ। ଇଟାର ତ ଦେଖୁନ୍, ବାପରେ ବାପରେ, ଏତେ ସୁନ୍ଦର, କେତେ ବଢ଼ିଆ ଲାଗୁଛେ, ଗର୍ଜସ୍ ଡିଜାଇନଟେ। ଇଟା ବି ଦେଖୁନ୍ କେତେ ସୁନ୍ଦର, ସପ୍ଟା ଉପରେ ଅଛେ। ଖାଲି ଯାହାକେ ଦେଖବ ସପ୍ଟା ଶାଢ଼ୀ ଉପରେ, ସପ୍ଟା ଡିଜାଇନ ବହୁତ ଡିମାଣ୍ଡ ଅଛେ ସପ୍ଟା ଶାଢ଼ୀ ଉପରେ। କେତେ ସୁନ୍ଦର ଲାଗୁଛେ ଶାଢ଼ୀ ମାନେ, ଆପଣମାନେ ଦେଖିପାରୁଥିବେ। ଇଟା ଗୁଟେ ଦେଖୁନ୍, ଇଟା ତ ମୁଇଁ ନୂଆ ଡିଜାଇନଟେ ଦେଖୁଛେ, ମିଲନ ସପ୍ଟା ଅଛେ, ମାନେ ସପ୍ଟା ଅଛେ, ସପ୍ଟା ଡିଜାଇନ ଅଛେ, ଡବଲ ଅଛେ ଇଟା। କେତେ ବଢ଼ିଆ କାମ୍ ହେଇଛେ ଦେଖୁନ୍ ଇ ଶାଢ଼ୀର। ଆଁଚଲଟା ତାର ମୟୂର ଆଁଚଲ ଆସ୍ବା। ଆପଣମାନେ ଦେଖି ପାରୁଥିବେ, ମୟୂର ଆଁଚଲ ଆସ୍ବା ଇ ଶାଢ଼ୀରେ ବି। ଆଉ ତାର ବଡିଟା ଦେଖୁନ୍ କେତେ ସୁନ୍ଦର ଡିଜାଇନ ହେଇଛେ। ଆଉ ଇଟା ଗୁଟେ ତ ଦେଖୁନ୍, ବାପରେ ବାପରେ, ଏତେ ସୁନ୍ଦର ଶାଢ଼ୀ, ରାମା ଗ୍ରୀନ୍ ଉପରେ ରେଡ୍ କଲର୍ କମ୍ବିନେସନରେ କେତେ ବଢ଼ିଆ ଲାଗୁଛେ। ରେଡ୍ କଲର୍ ତାର ବର୍ଡର ବି ଆସ୍ବା, ରେଡ୍ କଲର୍ ତାର, ସରି, ତାର ଆଁଚଲ ଆସ୍ବା। ଦେଖୁନ୍ କେତେ ବଢ଼ିଆ କାମ୍ ହେଇଛେ। ରେଡ୍ କଲର୍ ତାର ବ୍ଲାଉଜ ପିସ୍ ବି ଏଥିରେ ଆସ୍ବା। ତ ଦେଖୁନ୍ କେତେ ସୁନ୍ଦର ଲାଗୁଛେ, ଆପଣମାନେ ଦେଖୁଥିବେ। ଇଟା ତ ଡବଲ ମିଲନ ଆଏ, କେତେ ବଢ଼ିଆ ଲାଗୁଛେ କଲରଟା। ଦେଖୁନ୍, ଟେରାକୋଟା ଡିଜାଇନ ହେଇଛେ, ଭିତରେ ଅଛନ୍ ତାର ନର୍ତ୍ତକୀ ଡିଜାଇନ ବି ଅଛନ୍। ଇଟା ବ୍ରାଉନ କଲର୍ ଉପରେ ତାର ଆଁଚଲଟା ଆସ୍ବା, ଆଉ ବ୍ରାଉନ କଲର୍ ମାନେ ବ୍ଲାକ୍ ବ୍ରାଉନ କଲର୍ ଟାଇପର ତାର ବ୍ଲାଉଜ ପିସ୍ଟା ବି ଆସ୍ବା। କେତେ ସୁନ୍ଦର ଇ ଶାଢ଼ୀଟା ବି ଲାଗୁଛେ। ଇଟା ଗୁଟେ ଦେଖୁନ୍, ମିଲନ ସବଟା, ଇଟା ବି ଆସବା, ସିକ୍ସ ବର୍ଡର ଆସବା। ଇଟା ବି ଗୁଟେ କଲର୍ ଆସବା, କେତେ ସୁନ୍ଦର ଲାଗୁଛେ, ଆପଣମାନେ ଦେଖିପାରୁଥିବେ। ରେଡ୍ କଲର୍ ବି ଇଟା ତାର ବର୍ଡର ଆସବା, ରେଡ୍ କଲର୍ ତାର ଆଁଚଲ ବି ଆସବା, ରେଡ୍ କଲର୍ ତାର ବ୍ଲାଉଜ ପିସ୍ ବି ଆସବା। ତ କେତେ ସୁନ୍ଦର ଲାଗୁଛେ, ଦେଖିପାରୁଥିବେ ଆପଣମାନେ ଇ ଭିଡିଓଟା। ଇଟା ବି ଦେଖୁନ୍, ଇଟା ଗୁଟେ ରାମା ଗ୍ରୀନ୍ ଉପରେ ଅଛେ, ସିକ୍ସ ବର୍ଡର ଇଟା ବି ଅଛେ, ମିଲନ ସବଟା ଇଟା ବି ଆସବା। ଆଉ ଇଟା ବି ଆସବା। ଦେଖୁନ୍, କେତେ ବଢ଼ିଆ ତାର ଆଁଚଲଟା ଲାଗୁଛେ। ବ୍ଲୁ କଲର୍ ଉପରେ ତାର ଆସବା, ବ୍ଲୁ କଲର୍ ତାର ବ୍ଲାଉଜ ପିସ୍ ବି ଆସବା, ବ୍ଲୁ କଲର୍ ତାର ଆଁଚଲ ବି ଆସବା। ତ କେତେ ସୁନ୍ଦର ଲାଗୁଛେ, ଆପଣମାନେ ଦେଖିପାରୁଥିବେ ଭିଡିଓଟା। ଭିଡିଓଟା ଲାଷ୍ଟ ତକ୍ ଦେଖୁନ୍। ଆଉ ଯେନ୍ମାନେ ବି ମୋର୍ ଭିଡିଓକେ ନୂଆ ଆସିଛନ୍, ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ଆଉ ଯେନ୍ମାନେ ବି ମୋର୍ ଭିଡିଓ ଦେଖୁଛନ୍, ଲାଇକ୍, କମେଣ୍ଟ, ସେୟାର ଜରୁର କରବେ। ଆଉ ଯେନ୍ମାନେ ବି ମୋର୍ ଭିଡିଓ ଲାଷ୍ଟ ତକ୍ ଦେଖିଛନ୍, ତାଙ୍କୁ ମୋର୍ ବହୁତ ବହୁତ ଧନ୍ୟବାଦ। ଆଉ ଭିଡିଓଟା ଆମେ ଇ ଶାଢ଼ୀରୁ ଏଣ୍ଡ କର୍ମା। ଦେଖୁନ୍, ଦେଖିଦଉନ୍ ଶାଢ଼ୀଟା ପୁରା କେତେ ବଢ଼ିଆ ଡିଜାଇନଟେ। ଇଟା ବି ମୁଇଁ ଦେଖଉଛେ, କେତେ ସୁନ୍ଦର ବି ଲାଗୁଛେ। ଦେଖୁନ୍, ତାର ରେଡ୍ କଲର୍ ତାର ଆଁଚଲ ଆସବା, ରେଡ୍ କଲର୍ ତାର ବ୍ଲାଉଜ ପିସ୍ ବି ଆସବା। ଦେଖୁଥିବେ, ଆପଣମାନେ ଦେଖିପାରୁଥିବେ। ଇଟା ଗୁଟେ ବି ଦେଖୁନ୍, କେତେ ସୁନ୍ଦର ଲାଗୁଛେ, ବଢ଼ିଆ ଡିଜାଇନଟେ ଇଟା ବି। ଲାଷ୍ଟରେ ଦେଖୁନ୍ ତ କେତେ ସୁନ୍ଦର ସୁନ୍ଦର ଶାଢ଼ୀମାନେ ଅଛେ ଯେ, ଆପଣମାନେ ଫାଷ୍ଟରୁ ବି ଦେଖିଥିବେ, ଲାଷ୍ଟ ତକ୍ ଦେଖୁନ୍, ଆଉ କେତେ ସୁନ୍ଦର ଶାଢ଼ୀମାନେ ମୁଇଁ ଦେଖଉଛେଁ ଯେ, କେତେ ବଢ଼ିଆ ଲାଗୁଛେ ଶାଢ଼ୀମାନେ। ଦେଖିପାରୁଥିବେ ଆପଣମାନେ, କେନ୍ତା ବଢ଼ିଆ କାମ ମାନେ ହେଇଛେ ସମ୍ବଲପୁରୀ ଶାଢ଼ୀମାନକେ। ବ୍ଲାଉଜ ପିସ୍ ୱାର୍କ ଅଛେ ଇ ଶାଢ଼ୀରେ, ଦେଖିପାରୁଥିବେ। ଇଟା ଗୁଟେ ବି ଦେଖୁନ୍, ବଡି ସାରା, ବଡିରେ ତାର ମାନେ ଲାଇନିଂ ଅଛେ, ସବଟା ଉପରେ ଅଛେ, ରେଡ୍ କଲର୍ ଅଛେ, ବ୍ଲୁ କଲର୍ ଅଛେ। ଇଟା ପାଟ ବର୍ଡର ଆସବା, ବାନ୍ଧ ଉପରେ ଆସବା। କେତେ ସୁନ୍ଦର ଲାଗୁଛେ, ଆପଣମାନେ ଦେଖିପାରୁଥିବେ। ତ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ ମୋର୍ ଭିଡିଓ।